ତ ଆଜି ଆମେ ସୁମେଶ ଆଜ୍ଞାଙ୍କରନୁ କଲେକ୍ସନ ଦେଖମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ତ ଆଜ୍ଞା, ଆମର ଲାଗି ଇଥର କାଣା କଲେକ୍ସନ ଆନିଛନ୍? ଏଇ ସେଇ ବଡ଼ ବଡ଼ ଶାଢ଼ୀ ମାନେ ଦେଖ। ଖାଲି ବଡ଼ ଶାଢ଼ୀ ଦେଖାମା? ବଡ଼ ଶାଢ଼ୀ। ଆଉ ଛୋଟ ଶାଢ଼ୀ କେନ୍ତା କର୍ମା? ଛୋଟ ଶାଢ଼ୀ ବହୁତ ଅଛେ, ଘରକେ ଆଇବେ ବେଲେ ଦେଖିବେ ଆରାମ ସେ। ଇଥର କିଛି ସାନ ଶାଢ଼ୀର ନୂଆ କଲେକ୍ସନ ଆସିଛି? ସାନ ଶାଢ଼ୀ ହଁ, ବହୁତ ଅଛେ। ଦେଖ, ଇନୁ ବି ଅଛେ ଶାଢ଼ୀ ମାନେ ସବୁ, 2000, 2100, 2200, 650, 500 ଟଙ୍କାନୁ ଶାଢ଼ୀ ଷ୍ଟାର୍ଟିଂ ହେଇକରି 10,000 ତକ ମିଲବା। ଚଲୋ, ଠିକ୍ ଅଛି। ତ ଆଜି ଆମେ ଖାଲି ବଡ଼ ଶାଢ଼ୀ ଦେଖମା, ନାଇଁ? ବଡ଼ ଶାଢ଼ୀ ଦେଖମା। ଚଲୋ, ତ ପହେଲା କଲେକ୍ସନ ଆମକୁ ଦେଖାବେ। ଆଜ୍ଞା, ପାଟ ଇଥର ଆନିଛନ୍ କି କେନ୍ତା? ହଁ, ପାଟ ଦେଇ ସବୁ ପାଟ ଅଛେ, ସବୁ ପାଟ। ପାଟ ବି ଆନିଛନ୍ ନାଇଁ? ହଁ। ଠିକ୍, ଠିକ୍। ପାଟ ଦେଖ। ସବୁ ପାଟ ଅଛେ। ଠିକ୍, ତ ମାନେ ଅଲମୋଷ୍ଟ ସବୁ କିଛି ଆଭେଲେବଲ୍ ଅଛେ। ଅଛି। ଠିକ୍, ତ ପହେଲା କଲେକ୍ସନ ଆମକୁ ଦେଖାବେ। ଦେଖୁନ୍, କଲେକ୍ସନ ଆପଣମାନେ ଦେଖୁନ୍। ଆର୍ ନୂଆ ନୂଆ କଲେକ୍ସନ ଦେଖ। ସବୁ ନୂଆ ନୂଆ କଲେକ୍ସନ ଆପଣମାନେ ଦେଖିପାରବେ। ଦେଖୁନ୍, କେନ୍ତା ଦିଶୁଛେ। ପୁରାପୁରି ପାଟ ଶାଢ଼ୀ ଲେଖେ ଆପଣଙ୍କୁ କାମ ମାନେ ମିଲବା। ଆପଣମାନେ ଭଲସେ ଖାଲି ଦେଖୁନ୍, ଯେନ୍ଟା ଭଲ ଲାଗବା ଆପଣମାନେ ଡାଇରେକ୍ଟ ଅର୍ଡର କରବେ, ନାହେଲେ ଘରକେ ଆସିକି ଘିନି ନେଇ ପାରବେ। ଇଟା ପଡ଼ବା? ଇଟା ଦେଖୁନ୍, 8800 ଅଛେ, ଇନୁ 200 ଡିସକାଉଣ୍ଟ ହେବା। ଆଚ୍ଛା। 8600 ପଡ଼ବା। 8600 ପଡ଼ବା। ଚଲୋ, ଠିକ୍ ହେ। ତ ବଡ଼ ଶାଢ଼ୀରେ ପାଖାପାଖି କେତେ ଅଫର ଛାଡ଼ବେ ଇଥର? ସବୁ ଇଟା ରେଟ୍ ରୁ 200 ଟଙ୍କା ଡିସକାଉଣ୍ଟ ହେବା। ଆଚ୍ଛା। 4000 ଉପରେ ଯାହା ନେବେ 200 ଟଙ୍କା କଟବା। ହଁ। 4000 ଭିତରେ ଯାହା ନେବେ 100 ଟଙ୍କା କଟବା। ଆଚ୍ଛା, ଠିକ୍। ତ 4000 ଉପରେ 200। 200 ଟଙ୍କା। ଆର୍ 4000 ତଲେ 100। 100। ଦେଖୁନ୍ କଲେକ୍ସନ। ତ ଇଟା ମୁହଁ ସାଇଡ୍ ଆମେ ଦେଖିନେଲା, ବଡି ସାଇଡ୍ ବି ଦେଖିଦେମା। ଆଉ ଡିସକାଉଣ୍ଟ ହେଇକରି ଇଟା କେତେ ପଡ଼ବା ଇଟା? 8500। 8500, ଠିକ୍। ମାନେ ଇଟା ଅଛେ 8700 ଟଙ୍କା ଶାଢ଼ୀ। ଦେଖୁନ୍, ଇ କଲେକ୍ସନ। ଯେନ୍ଟା ବି ଦେଖମା, ଆଜି ଆମେ ବଡ଼ ବଡ଼ ଶାଢ଼ୀ ମାନେ ଦେଖମା। ଆଉ ଦେଖୁନ୍, ଇ ତାର ମୁହଁ ସାଇଡ୍ଟା, ମୁହଁ ସାଇଡ୍ ବି ଦେଖଲା, ବଡି ସାଇଡ୍ ବି ଆପଣଙ୍କୁ ଦେଖାଉଛି। ଧଡ଼ି କାମ ଆପଣ ଟିକେ ଭଲସେ ଦେଖବେ, କେନ୍ ଶାଢ଼ୀର ଧଡ଼ି କାମ କେନ୍ତା ହେଇଛେ ଆପଣମାନେ ଭଲସେ ଦେଖବେ ଆଉ ଜାନବେ। ଇଟା କେତେ କହୁଛନ୍? ଇଟା 7800। 7800 ଟଙ୍କା କଲେକ୍ସନ ହେ। ଦେଖୁନ୍, ପାଟ ଶାଢ଼ୀ ସାଙ୍ଗେ ସମାନ ଆପଣମାନଙ୍କୁ ଶାଢ଼ୀ କ୍ୱାଲିଟି ମାନେ ମିଲୁଛେ, ୱାର୍କ ମାନେ ମିଲୁଛେ। ଦେଖୁନ୍, କଟନ ଶାଢ଼ୀ ହେ। ଇଟା କେତେ କହୁଛନ୍? ଇଟା 8800। 8800। ଇଟା କାଟିକରି କହୁଛନ୍ ତ? କାଟିକରି କହୁଛନ୍। ଠିକ୍ ଅଛେ। 8800। 8800। 4000 ନୁ ଉପରେ ଯଦି ଘିନବେ ତ ମାନେ 200 ଟଙ୍କା ଲେସ୍ ହେବା, ନାଇଁ କେଁ? ହଁ। ଆଉ 4000 ତଲକେ 100 ଟଙ୍କା। 100 ଟଙ୍କା। ଠିକ୍। ଦେଖୁନ୍ କଲେକ୍ସନ। ବହୁତ ବଢ଼ିଆ ଗୁଟେ ଆମକୁ ଇଟା ଅଫର ଆଜ୍ଞା ଘରେ ଦିଲେଇଛନ୍। ଆର୍ ଆପଣମାନେ ଇ ମୌକାର ଲାଭ ଉଠଉନ୍। ଦେଖୁନ୍, ଇତାର ମୁହଁ ସାଇଡ୍ କାମ ମାନେ ଆପଣମାନେ ସବୁ କିଛି ଦେଖି ପାରୁଛନ୍। ଆର୍ ଦେଖୁନ୍, ଇତାର ବଡି ସାଇଡ୍ କେନ୍ତା ଦିଶୁଛେ। ଇଟା କେତେ କହୁଛନ୍? ଇଟା 9300। 9300। ଇତାର ଧଡ଼ି କାମ ଦେଖୁନ୍, ମାଛ ଧଡ଼ି ହେ, 9000। ମାଛ ଧଡ଼ିରେ ସପ୍ତା ଡିଜାଇନ ଆଇବା ଇନୁ ବି। ଆଚ୍ଛା, ଦେଖୁନ୍, 9300 କହିଲେ ନାଇଁ? ହଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ପୁରାପୁରି ହେଭି ହେଭି କଲେକ୍ସନ ଦେଖୁନ୍, ଘରୁ ଆପଣମାନଙ୍କୁ ମିଲୁଛେ ହୋଲସେଲ ଦାମରେ। ବଡି ସାଇଡ୍ ଦେଖାବେ। ଯଦି ଆପଣଙ୍କୁ ପାଟ ଶାଢ଼ୀ ଦରକାର ତ ପାଟ ଶାଢ଼ୀ ବି ଇନେ ଆଭେଲେବଲ୍ ଅଛେ, ଆପଣମାନେ ଆସୁନ୍। ଇଟା କେତେ କହୁଛନ୍? ଇଟା 10,000। 10,000। ଆଚ୍ଛା, ମାନେ ଇଟା ସବୁ ଡିସକାଉଣ୍ଟ ହେଇକରି ଡିସକାଉଣ୍ଟ ହେଇକରି, ଇଟା ଅସ୍ପିନିର ଦାମ ବତାଉଛେ। ଆରେ ୱାହ, ଅସ୍ପିନିର ଚଉଡ଼ା ଧଡ଼ି। ଚଉଡ଼ା ଧଡ଼ି। ଗୁଟେ ବଢ଼ିଆ ଗୁଟେ ନୂଆ କଲେକ୍ସନଟେ ଦେଖାଲେ। ତ ଅସ୍ପିନି ତ ଆଜ୍ଞା 5500 ତକ ଆସୁଛେ। ପୁରା ଅଲଗା ହେବା ଦେଖ। ମୁହଁଟା ବି ଅଲଗା କାମ ଅଛି। ଆଜ୍ଞା, ସବୁ ଠାନେ ତ 5000, 5500 ପଡୁଛେ। ଇଟା କେତେ ପଡବା? ଇଟା ଚଉଡ଼ା ଧଡ଼ି ଲାଗି 6000 ଟଙ୍କା ପଡବା। ଆଚ୍ଛା, ଆଚ୍ଛା। ଚଉଡ଼ା ଧଡ଼ି ଆଉ ମୁହଁ ବି ବଡ଼ ମୁହଁ ବନା ଅଛି। 6000 ପଡବା ବୋଇଲେ ନାଇଁ? ଠିକ୍ ଅଛି। ଆର୍ ଦେଖୁନ୍ କଲେକ୍ସନ, ଇତାର କାମ ଦେଖୁନ୍। ପୁରାପୁରି ମାନେ ରଙ୍ଗ ବିରଙ୍ଗୀ ଶାଢ଼ୀ ହେଇଛେ, ଆପଣମାନେ ଦେଖିପାରୁଛନ୍। ପୁରା ଭଲ ଭାବେ ଦେଖୁନ୍, ମୁହୁର ବାନ୍ଧ କାମ ଦେଖିଲେ। ଆରେ ୱାହ, ଇଟା ଗୁଟେ କେନ୍ତା ମୟୂରୀ କାମ ହେଇଛେ? ଡବଲ ମୟୂରୀ। ଗୁଟେ ମୟୂରୀର ଦୁଇଟା ମୁଡ୍। ବହୁତ ବଢ଼ିଆ। ଦେଖୁନ୍, ଇଟା କେତେ କହୁଛନ୍? 7800। 7800 ଟଙ୍କା ପ୍ରାଇସ୍ ରଖା ହେଇଛେ। ଆଉ ଗୁଟେ କଲର ଇଟା ହେବା। ଆଚ୍ଛା, ଇ ଡିଜାଇନର ଆର୍ ଗୁଟେ କଲର। ଆଉ ଗୁଟେ। ଦାମଟା ହେଇ 7800। 7800 ଟଙ୍କା। ଖାଲି ଏ ଦେଖୁନ୍। ଖାଲି କଲର ବଦଲିଛେ, ଆଞ୍ଚଲ ବଦଲବା ଟିକେ। ଆଞ୍ଚଲ ବି ବଦଲିବା? ହଁ, ଆଞ୍ଚଲର ଡିଜାଇନ ଅଲଗା। ଆଚ୍ଛା, ଆଚ୍ଛା। ହେଇ ଗୁଟେ ଦାମ ମିଲବା ନାଇଁ? ଗୁଟେ ଦାମରେ। 7800। ହଁ। ଠିକ୍, ମାନେ 8000 ଟଙ୍କା ଶାଢ଼ୀ ଆପଣଙ୍କୁ 200 ଟଙ୍କା ଅଫ୍ କରି ଦିଆଯାଉଛି। 7800। 7800 ପଡ଼ବା। ଇଟା ଧଡ଼ି କାମ ଦେଖିବେ। ଠିକ୍। ଇଟା ଗୁଟେ ନୂଆ ଡିଜାଇନ। ଦେଖୁନ୍, ନୂଆ ଡିଜାଇନ ଦେଖୁନ୍। ତିନ୍ ଧଡ଼ିର ସୂତା। ଆଚ୍ଛା, ଇତାର ଧଡ଼ି କାମ ଦେଖୁନ୍ କେନ୍ତା ହେଇଛେ। ଟୋଟାଲ ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍। ମୁହଁ ସାଇଡ୍ ଆପଣମାନେ ଦେଖୁନ୍। ଇଟା କେତେ କହୁଛନ୍? ଇଟା 8800। 8800। ଦେଖୁନ୍, ଆପଣମାନେ ସବୁବେଲେ ଆସୁନ୍, ଆପଣମାନଙ୍କୁ ନୂଆ ନୂଆ କଲେକ୍ସନ ଦେଖବାକେ ମିଲବା। ଦେଖୁନ୍, ନୂଆ କଲେକ୍ସନ ଦେଖୁନ୍, ପୁରା ନୂଆ କଲେକ୍ସନ ହେ। ମୁହଁ ସାଇଡ୍ ଆପଣମାନେ ଦେଖିଲେ, ଆର୍ ଇହାଦେ ଆପଣମାନେ ଇତାର ବଡି ସାଇଡ୍ ଦେଖିବେ। ଧଡ଼ି କାମ ଆପଣମାନେ ଭଲସେ ଦେଖୁନ୍, ଧଡ଼ି ବାନ୍ଧ କାମ କେନ୍ତା ହେଇଛେ। ଇଟା କେତେ କହୁଛନ୍? 9000 ପଡ଼ବା। 9000 ଟଙ୍କା ପଡ଼ବା ଇ ଶାଢ଼ୀ। ତ ଆଜି ଆମେ ଖାଲି ବଡ଼ ଶାଢ଼ୀ କଲେକ୍ସନ ଦେଖମା, ଆଉ ପାଟ ଶାଢ଼ୀ ଦେଖାଇବା ଲାଗି? ପାଟ ଶାଢ଼ୀ ଦେଖାଇଦେମା ଉପରୁ ଉପରୁ। ଆଚ୍ଛା, ଠିକ୍। ତ ନେକ୍ସଟ ଭିଡ଼ିଓ ପାଟ ଶାଢ଼ୀ ଉପରେ ପ୍ରପର ଭିଡ଼ିଓ ହେବା। ଦେଖୁନ୍, ଇଟା ଡବଲ ମୟୂରୀ କାମ ହେଇଛେ ମୁହୁଥି। ଇତାର ଧଡ଼ି କାମ ଦେଖୁନ୍ ଆର୍ ବଡି କାମ ଦେଖୁନ୍, ସାଇନିଂ କାମ ହେଇଛେ। ଇଟା ତ ବନେ ମହଙ୍ଗା ପଡ଼ବା ଆଜ୍ଞା। ଇଟା 9000 ଟଙ୍କା ପଡ଼ବା ଆଜ୍ଞା। 9000 ଟଙ୍କା। 9000। ଖାଲି 9000। ଠିକ୍। ନେକ୍ସଟ କଲେକ୍ସନ ଦେଖୁନ୍, ସାଇନିଂ ଶାଢ଼ୀ। ରାମା ଗ୍ରୀନ। ରାମା ଗ୍ରୀନ ସାଙ୍ଗେ ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ। ଆରେ ବାହ, ମେହେନ୍ଦୀରେ ଆପଣମାନଙ୍କୁ ମୁହୁର କାମ ମିଲୁଛେ। ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। ତ ଇଟା କେତେ ପଡୁଛେ ଇଟା? ଖାଲି 7000 ଟଙ୍କା। ଖାଲି 7000। ଦେଖୁନ୍, 200 କଟବା, 6800। ଆଚ୍ଛା, ଆଚ୍ଛା, ଇ 200 କମବା? ହଁ, 200। 6800। 6800। ଆଚ୍ଛା, ଦେଖୁନ୍, ବହୁତ ବଢ଼ିଆ। ନେକ୍ସଟ କଲେକ୍ସନ ଆମେ ଦେଖମା, ଇଟା ବି ସାଇନିଂ ବାଲା ହେ ଆର୍ ଛଅ ଧଡ଼ି ବାଲା କଲେକ୍ସନ ହେ। କାମ ଆପଣମାନେ ଦେଖୁନ୍, ଯେନ୍ଟା ଦେଖବେ ଆପଣମାନଙ୍କୁ ଭଲ୍ ଲାଗବା, ଆପଣମାନଙ୍କୁ ଛଟା ବଛାରେ ବେଶୀ ଟେନସନ୍ ନାଇଁନ। ଦେଖୁନ୍ କେନ୍ତା ଭ୍ୟୁ ଆସୁଛେ। 7400। ଆଚ୍ଛା, 7600 ଟଙ୍କା ଶାଢ଼ୀ, 7400 ପଡ଼ବା। ଦେଖୁନ୍, ବହୁତ ବଢ଼ିଆ ପିଙ୍କ ରେଡ୍‌ରେ ଅଛେ। କାମ ମାନେ ଆପଣମାନେ ଦେଖୁନ୍, ସବୁ ବଛା ବଛା କଲେକ୍ସନ, ନୂଆ ନୂଆ ଲେଟେଷ୍ଟ କଲେକ୍ସନ। ମୁହଁ ସାଇଡ୍ ଦେଖିନେଲା, ବଡି ସାଇଡ୍ ବି ଦେଖମା, ଟିକେ ପାଖୁ ଦେଖିଦଉନ୍, ପୁରା ପାଖୁ ଦେଖଉଛେ। ଇଟା କେତେ କହୁଛନ୍? ଖାଲି 6800। 6800 ଟଙ୍କା। ଦେଖୁନ୍ ଇ କଲେକ୍ସନ, ୱାଓ, ବହୁତ ବଢ଼ିଆ ୱାର୍କ ହେଇଛେ। ଦେଖୁନ୍ ୱାର୍କ ଆପଣମାନେ ଦେଖୁନ୍, ସବୁ ହାତୁ ଇଟା ତିଆରି ହେଇଛେ, ଦେଖିପାରୁଛନ୍। ଗୁଟେ ବଡ଼ ମୟୂରୀ ଆଉ ସାନ ମୟୂରୀ ବି କାମ ହେଇଛେ। ଇଟା କେତେ କହୁଛନ୍? ଡିସକାଉଣ୍ଟ ହେଇକରି 6800। ଡିସକାଉଣ୍ଟ ହେଇକରି 6800। ଦେଖୁନ୍, ଏତ୍କି ଦାମରେ ତ ଡବଲ ଧଡ଼ି ନାଇଁ ମିଲବା ଆପଣଙ୍କୁ, ଧଡ଼ି ସପ୍ଟା ବାଲା ମିଲୁଛେ ଦେଖୁନ୍। କୋଣାର୍କରେ ଡବଲ ଧଡ଼ି। ଆରେ ବାହ, କୋଣାର୍କ ଡିଜାଇନରେ ଦେଖୁନ୍ ଡବଲ ଧଡ଼ି, ଫେର୍ ପାଟ ମଡେଲ ହେଇଛେ ଦେଖୁନ୍ ଫୁଲ୍ ସ୍କ୍ରିନରେ। ଆର୍ ବଡି ସାଇଡ୍ ବି ଦେଖିଦେମା କେନ୍ତା ଦିଶୁଛେ। ଇଟା କେତେ କହୁଛନ୍? ଇଟା 7300। 7300 ଟଙ୍କା ପଡ଼ିଯିବା। ନେକ୍ସଟ କଲେକ୍ସନ ଆମେ ଦେଖମା, ଦେଖୁନ୍ ଇ କଲେକ୍ସନ ଆପଣମାନେ ଦେଖୁନ୍। ତ ଡିଟେଲ ହିସାବେ ଦେଖମା ଆଉ ଦାମ ବି ଜାନମା। ଦେଖୁନ୍ ପୁରା ବଢ଼ିଆ, ବଢ଼ିଆ, ବଢ଼ିଆ ସାଇନିଂ ଆପଣମାନେ ଦେଖୁନ୍, ସାଇନିଂ ଆପଣମାନେ ଦେଖିପାରୁଛନ୍। ଠିକ୍, ବଡି ସାଇଡ୍ ଆପଣମାନେ ଦେଖିଦେବେ। ଆର୍ ଇଟା ଆପଣଙ୍କର କେତେ ରେଟ୍ କହୁଛନ୍ ଯେ? 7000। 7000, ଠିକ୍ ଅଛେ। ସବୁଥି ଆପଣମାନଙ୍କୁ ଡିସକାଉଣ୍ଟ ଲେସ୍ କରିକିରି ବତା ହଉଛେ। 4000 ଉପରେ ଯଦି ଆପଣମାନେ ନେବେ ତ 200 ଟଙ୍କା କମ୍ ହେବା, ଆର୍ 4000 ତଲକେ ନେବେ ତ 100 ଟଙ୍କା କମ୍ ହେବା। ଦେଖୁନ୍, ଧଡ଼ି କାମ ଟିକେ। ଆଚ୍ଛା, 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 ଦେଖୁନ୍, ବାନ୍ଧ କାମ ଦେଖୁନ୍, ଦେହି ସାରା ବାନ୍ଧ ହେଇଛେ, ମୁହୁଁର ବି ବାନ୍ଧ ହେଇଛେ। ବଡି ଲୁକ୍ ଟିକେ ଭଲସେ ଦେଖିଦେବେ। ଦେଖୁନ୍, ତ ଇଟା ଫାଇନାଲ ଦାମ ବତାବେ? 8000। 8000 ଟଙ୍କା। ପୁରା ଆଜି ଆମେ ହେ ଥାପିଟା ଦେଖମା, ସଜେ ସଜେ ରଖା ହେଇଛେ। ଦେଖୁନ୍, ଇ ଶାଢ଼ୀ କେନ୍ତା କାମ ହେଇଛେ। ୱାଓ, ଦେଖୁନ୍, ପାଟ ଶାଢ଼ୀ କହେବେ କି କଟନ ଶାଢ଼ୀ କହେବେ, ଆପଣମାନେ ଭଲସେ ଦେଖୁନ୍। ଇଟା କେତେ କହୁଛନ୍? ଇଟା 7300। 7300। ତ ମୋବାଇଲକେ ମୁଇଁ ଷ୍ଟେବଲ୍ କରି ରଖି ନେଇଛେ, ଆପଣମାନେ ଭଲସେ ଦେଖବେ, ଶାଢ଼ୀ ଡିଜାଇନ ମାନେ ଆଉ ଦାମ ମାନେ ଶୁନବେ। ଆପଣଙ୍କୁ ଯେନ୍ଟା ଭଲ୍ ଲାଗବା ଆଜ୍ଞାକୁ ଆପଣମାନେ ଡାଇରେକ୍ଟ ଅର୍ଡର କରିପାରବେ। ଡିସପ୍ଲେରେ ନମ୍ବର ଦିଆ ହେଇଛେ, ଆଡ୍ରେସ ବି ଦିଆ ହେଇଛେ ଆଜ୍ଞାକର, ଆପଣମାନେ ଘରକେ ଭିଜିଟ କରିପାରବେ। 6800। 6800। ଦେଖୁନ୍, ଆର୍ ଦେଖମା କଲେକ୍ସନ ଭେରାଇଟି ମାନେ। ଦେଖୁନ୍ ଇ ଶାଢ଼ୀ, ମୁଇଁ ଟିକେ ପାଖୁ ଦେଖେଇ ଦଉଛେ ଧଡ଼ି କାମ। ଦେଖୁନ୍, ଇଟା ମାଛ ଡିଜାଇନ ହେଇଛେ। ଆର୍ ବି ବହୁତ କିଛି କାମ ହେଇଛେ, ଦେଖାମି। ମୁହୁର ବାନ୍ଧ କାମ ଦେଖଲେ, ଜହ୍ନି ଫୁଲ କି ମାଖନ ଫୁଲ ଡିଜାଇନ ହେଇଛେ। ଦେଖୁନ୍, ଇତାର ଧଡ଼ି ବାନ୍ଧ ମଧ୍ୟ ଦେଖୁନ୍ କେତେ ସୁନ୍ଦର ୱାର୍କ ହେଇଛେ। ତାର ଉପରେ ଦେଖୁନ୍ ବୈତ ଡିଜାଇନ ହେଇଛେ। 7000। 7000, ଠିକ୍। पूरा एक से बढ़कर एक କଲେକ୍ସନ ମାନେ ଆଏ। ଦେଖୁନ୍ ଇ କଲେକ୍ସନ, ଆରେ ବାପ ରେ ବାପ, ଦେଖୁନ୍, ମାନେ ଡ୍ରଇଂ କରଲା ଲେଖେ ଆପଣମାନଙ୍କୁ ୱାର୍କ ମିଲୁଛେ। ବଡି ସାଇଡ୍, ମୁହଁ ସାଇଡ୍ ଦେଖଲେ, ବଡି ସାଇଡ୍ ଦେଖମା। ଇଟା କେତେ କହୁଛନ୍? 7300। 7300, ଠିକ୍। ବଢ଼ିଆ, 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 ବଢ଼ିଆ। ସୁନ୍ଦର ସୁନ୍ଦର କଲେକ୍ସନ। କାଁ ବୋଇଲେ ଆଜ୍ଞା? ପାଟ ମାନେ ଦେଖେଇ। ତ ଇହାଦେ ଆମେ ପାଟ କଲେକ୍ସନ ବି କିଛି ଦେଖିଦେମା। ଆଜ୍ଞା, ଇଟା କାଣା କଟନ ପାଟ କି ଟିସୁ ପାଟ? ଇଟା ଟିସୁର। ଆଚ୍ଛା, ଟିସୁ ଆଉ କଟନ ଏ ନାଇଁ? ହଁ। ଟିସୁ ଆଉ କଟନ, ମାନେ ଦୁଇଟା ସୂତା ମିଶଲା ପରେ ଶାଢ଼ୀ ହେଇଛେ। ଧଡ଼ିଟା ପୁରା କଟନ ଏ, ବାକି ଇ ବଡିଟା 4200 ଟଙ୍କା ଇଟା। 4200। ଇ ବଡିଟା ଟିସୁ ଆଉ କଟନରେ ଆପଣମାନକୁ ମିଲବା। ଆର୍ ଇ ଶାଢ଼ୀ ଲଣ୍ଡ୍ରି ୱାଶ ହେବା। ଦେଖୁନ୍, ଲଣ୍ଡ୍ରି ୱାଶ ହେବା। ଆର୍ ଇଟା ଦେଖୁନ୍ କେନ୍ତା କାମ ହେଇଛେ। ଇଟା ବି 4200। ସବୁ 4200। 4200। ତ ଦେଖମା, ଇ ରେଞ୍ଜରେ ଆଉ କାଣା ଆମକୁ ଦେଖବାକେ ମିଲବା। ଇତାର ଦେଖୁନ୍, ଧଡ଼ିଥି କେନ୍ତା କାମ ହେଇଛେ। ଇଟା ବି 4200। ତ ଇହାଦେ ଆମେ ଦେଖୁଛୁଁ କଟନ ଟିସୁ କଲେକ୍ସନ। ଦେଖୁନ୍। 4200। 4200, ମାନେ ବଜେଟରେ ଆପଣମାନକୁ ପୁରା ହାଇ କ୍ୱାଲିଟି ଶାଢ଼ୀ ମାନେ ମିଲୁଛେ। ଦେଖୁନ୍, 4200, ମାତ୍ର 4200 ରଖା ହେଇଛେ। ଏଥର ଆଜ୍ଞା ଦେଖାମା। ପାଟ ମାନେ ଦେଖେଇଦେମା। ଅରିଜିନାଲ କି ମିକ୍ସ? ମିକ୍ସ ହେ। ଆଚ୍ଛା। ମିକ୍ସ ରେ ଡବଲ ଧଡ଼ି ଆଇବା। ଆଚ୍ଛା, ମିକ୍ସ ରେ ଡବଲ ଧଡ଼ି? ଡବଲ ଧଡ଼ି। ଆଚ୍ଛା, ଆଚ୍ଛା। ଡବଲ ଧଡ଼ିର ସପ୍ତା ଆଇବା। ଆଚ୍ଛା, କେତେ ରେଞ୍ଜ ରଖିଛନ୍? ଏଟା 9300। 9300 ପଡ଼ିଯିବା। ଦେଖମା ଭେରାଇଟି ମାନେ ଆଉ କାଣା କାଣା ଅଛେ। ଦେଖୁନ୍, ଇ ଶାଢ଼ୀ ଦେଖୁନ୍, ଫୁଲ୍ ବାନ୍ଧ ବାଲା କଲେକ୍ସନ ହେ, ବଡି ସାରା କାମ ପାଇବେ। କେତେ ବୋଲୁଛନ୍? ଏଟା 8800। 8800। ବହୁତ ବଢ଼ିଆ ଗୋଟେ ୟୁନିକ୍ ଷ୍ଟାଇଲ ରେ ଆଜ୍ଞା ଘରେ ପ୍ରେଜେଣ୍ଟ କରୁଛନ୍ ଶାଢ଼ୀ ମାନେ ଦେଖୁନ୍। 7500। 7500। 7500। ତାର ଆଉ ଗୋଟେ କଲର, 7500। ଆଚ୍ଛା, ଇ ଡିଜାଇନ ର ଆର୍ ଗୁଟେ ଇଟା କଲର ଅଛେ, 7500। 7500। 7500। ଦେଖୁନ୍, କେନ୍ କଲର ଭଲ୍ ଲାଗୁଛେ, ଆପଣ ମାନେ ଡିଟେଲ ଫଟୋ ଆଜ୍ଞାକୁ ମାଗବେ। ଦେଖୁନ୍, ଏରେ ବାହ, ଇଟା ବି ଫୁଲ୍ ବଡି ୱାର୍କ ବାଲା ହେ ନା? Body work. ହଁ, ହଁ। 8300। 8300 ଟଙ୍କା ପଡ଼ବା। ବହୁତଟେ ଆଇବା ଶାଢ଼ୀ, ଏ ଟାଇପ ର ବହୁତଟେ ଶାଢ଼ୀ ବାହାରବା। ଦେଖୁନ୍। ଆର୍? 7500। ଇଟା ପଡ଼ବା 7500। 7500। 7500। ଆର୍ ଦେଖୁନ୍। ସପ୍ତା ବାଲା 7500। ସପ୍ତା ବାଲା 7500, ନାଇଁ? ବହୁତଟେ ଶାଢ଼ୀ ଦେଖାମା, ଏଟା ସବୁ ପାଟ ଶାଢ଼ୀ ମାନେ। ଠିକ୍, ଠିକ୍। ହଉ ତ ସାଙ୍ଗମାନେ, ମୁଇଁ ବାହାରୁଛେ। ଆଜିର ଛୋଟ ଭିଡିଓରେ ଏତ୍କି। ଆପଣମାନେ ଦେଖଲେ ସୁମେଶ ଆଜ୍ଞାଙ୍କର କଲେକ୍ସନ୍। ଆଜି ଖାଲି ପାଟ କଟନ ଦୁଇଟା ଦେଖିଛନ୍, ମାନେ ବଡ଼ ବଡ଼ ଶାଢ଼ୀ କଲେକ୍ସନ୍ ମାନେ। ଆଉ ଆପଣମାନେ ଡିମାଣ୍ଡ କରୁନ୍, ଆପଣଙ୍କୁ ମାନେ କେନ୍ ଭେରାଇଟି ଉପରେ ମାନେ ଭିଡିଓ ଦରକାର, ସେ ଆପଣଙ୍କ ଡିମାଣ୍ଡ ହିସାବେ ଭିଡିଓ ଆସବା। ତ ମୁଇଁ ଆଶା କରୁଛେଁ ଆଜ୍ଞାଙ୍କର ସାଙ୍ଗେ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ଆପଣମାନେ ଖାଲି ଡିମାଣ୍ଡ କରୁନ୍, ବହୁତ ଜଲ୍ଦି ଭିଡିଓ ପଲେଇ ଆଇବା। ତ ମୁଇଁ, ଠିକ୍ ତ ଆଜ୍ଞା, ମୁଇଁ ବାହାରୁଛେଁ। ହଁ ଆଜ୍ଞା। ଜୁହାର ଆଜ୍ଞା।